ନମସ୍କାର ଦର୍ଶକ ବନ୍ଧୁ, ଫେର୍ ଥରେ ଆପଣମାନଙ୍କୁ ମୁଇଁ ସ୍ୱାଗତ କରୁଛେଁ ଓଡ଼ିଆ ଟିଭି ୟୁଟ୍ୟୁବ୍ ଚ୍ୟାନେଲରେ। ଆଜିର ଆପଣମାନଙ୍କର ଲାଗି ଯେନ୍ ଟପିକ୍ ରହିଛେ, ସେ ଟପିକ୍ ହଉଛେ ରାସନ କାର୍ଡକେ ନେଇକରି। ବର୍ତ୍ତମାନ ରାସନ କାର୍ଡକେ ନେଇକରି କେନ୍ଦ୍ର ସରକାରଙ୍କ ତରଫରୁ ଗୁଟେ ବହୁତ ବଡ଼ ଅପଡେଟ୍ ଆସିଯାଇଛେ। ମେନଲି ଯେନ୍ମାନେ ନୂଆ ରାସନ କାର୍ଡ ପାଇବାର୍ ଲାଗି ଆବେଦନ କରିଥିଲେ, ତାର ସାଙ୍ଗେ ସାଙ୍ଗେ ଯେନ୍ମାନେ ନୂଆ ମେମ୍ବରକେ ଏଡ୍ କରିଛନ୍, ଯେନ୍ ଆପଣଙ୍କର ରାସନ କାର୍ଡ ରହିଛେ, ସେ ରାସନ କାର୍ଡରେ ଯେନ୍ମାନେ ନୂଆ ମେମ୍ବରକେ ଏଡ୍ କରିଛନ୍, ଇମାନଙ୍କର ଲାଗି ବହୁତ ବଡ଼ ଗୁଟେ ଅପଡେଟ୍ ଆସିଯାଇଛେ ଯେ ସରକାରଙ୍କ ତରଫରୁ ଯେନ୍ ୱେବସାଇଟ୍ ରହିଛେ, ଆପଣଙ୍କର ଯେନ୍ ଫୁଡ୍ ଓଡ଼ିଶାର ଯେନ୍ ୱେବସାଇଟ୍ ରହିଛେ, ସେ ଫୁଡ୍ ଓଡ଼ିଶା ୱେବସାଇଟ୍ରେ ଆପଣଙ୍କର ଯେନ୍ମାନେ ନୂଆ ଆବେଦନ କରିଛନ୍, ତାର ସାଙ୍ଗେ ସାଙ୍ଗେ ଯେନ୍ମାନେ ମେମ୍ବରକେ ଏଡ୍ କରିଛନ୍, ତାଙ୍କର ଲିଷ୍ଟ ବର୍ତ୍ତମାନ ଆସିଗଲାନ, ଯେନ୍ଟାକି ଆପଣମାନେ ଚେକ୍ କରିକରି ଜାଣିପାରିବେ ଯେ ଆପଣଙ୍କର ନାଁ ସେ ଲିଷ୍ଟରେ ଅଛେ କି ନାଇନ। ତାର ସାଙ୍ଗେ ସାଙ୍ଗେ ଯାରଟା ଆପଣ ଏଡ୍ କରିଛନ୍, ଆପଣଙ୍କର ଫ୍ୟାମିଲିର ଯେନ୍ମାନଙ୍କର ନାଁ ଆପଣମାନେ ଆପଣଙ୍କର ରାସନ କାର୍ଡରେ ଏଡ୍ କରିଛନ୍, ତାଙ୍କରଟା ଏଡ୍ ହେଇଛେ କି ନାହିଁ, ଆପଣମାନେ ଚେକ୍ କରିକରି ଜାଣିପାରିବେ। ଯେନ୍ଟାକି ଆପଣଙ୍କୁ ମୁଇଁ ଇ ଭିଡିଓ ମାଧ୍ୟମରେ ପୁରା ଡିଟେଲ୍ ଜଣାମି, ଆପଣ କେନ୍ତା କରି ଚେକ୍ କରିପାରିବେ, କେନ୍ତା କରି ଆପଣ ଜାଣିପାରିବେ ଯେ କେତେ ଲୋକର ନାଁ ଆପଣଙ୍କର ରାସନ କାର୍ଡରେ ରହିଛେ, ତାର ସାଙ୍ଗେ ସାଙ୍ଗେ ନୂଆ ମେମ୍ବରଟା ଆପଣଙ୍କର ରାସନ କାର୍ଡରେ ଏଡ୍ ହେଇଛେ କି ନାଇଁ ହେଇଛେ, ପୁରା ଡିଟେଲ୍। ସେଥିଲାଗି ଆପଣମାନେ ଭିଡିଓକେ ଲାଷ୍ଟ ତକ୍ ଦେଖୁନ୍। ତାର ସାଙ୍ଗେ ସାଙ୍ଗେ ଆପଣଙ୍କୁ ଯଦି ଭିଡିଓ ଭଲ୍ ଲାଗ୍ବା ବେଲେ ଗୁଟେ ଲାଇକ୍ କରିଦଉନ୍। ତାର ସାଙ୍ଗେ ସାଙ୍ଗେ ଯେନ୍ମାନେ ଚ୍ୟାନେଲ୍କେ ନୂଆ ଆସିଥିବେ, ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦଉନ୍ ଯେ ଗଭର୍ଣ୍ଣମେଣ୍ଟର ଯାହା ବି ଅପଡେଟ୍ ଯୋଜନା ଆସବା, ଆପଣ ଇ ଚ୍ୟାନେଲ୍ ମାଧ୍ୟମରେ ପହଲା ଜାଣିପାରିବେ। ଆପଣମାନେ କାଣା କରବେ, ଆପଣଙ୍କର ମୋବାଇଲ କିମ୍ବା କମ୍ପ୍ୟୁଟରର ଯେକୌଣସି ଗୁଟେ ବ୍ରାଉଜରକେ ଓପନ୍ କରିଦେବେ, ଯେନ୍ଟାକି ମୁଇଁ କ୍ରୋମ୍ ବ୍ରାଉଜରକେ ଓପନ୍ କରିଦେଇଛେଁ। ଓପନ୍ କରିଦେଇକରି ଆପଣ ଇନ ସର୍ଚ୍ଚ କରିଦେବେ ରେସନ କାର୍ଡ। ଆପଣମାନେ ଇନ ରେସନ କାର୍ଡ ଲିଷ୍ଟ ଲେଖିକରି ସର୍ଚ୍ଚ କରିଦେବେ, ରେସନ କାର୍ଡ ଲିଷ୍ଟ। ଦେଖୁନ୍, ଲିଷ୍ଟ ଲେଖିକରି ମୁଇଁ ସର୍ଚ୍ଚ କରିଦେଲି। ରେସନ କାର୍ଡ ଲିଷ୍ଟ ଲେଖିକରି ସର୍ଚ୍ଚ କରିଦେଲା ପରେ ଆପଣଙ୍କର ସାମ୍ନାରେ ଏନ୍ତା ଗୁଟେ ପେଜ୍ଟେ ଓପନ୍ ହେଇଯିବା। ଦେଖୁନ୍, ପହଲା ପହଲା ଆପଣଙ୍କର ରହିଛେ NFSA card and beneficiary ରହିଛେ, ଇନୁ ଆପଣମାନେ କ୍ଲିକ୍ କରିଦେବେ। ଇନୁ କ୍ଲିକ୍ କରିଦେବେ, ଇଟା ଆପଣଙ୍କର ଡାଇରେକ୍ଟ ଲିଙ୍କ୍ ରହିଛେ। ତାପରେ ଦେଖୁନ୍, ଇନୁ ଆପଣଙ୍କର ସାମ୍ନାରେ ଏନ୍ତା ଗୁଟେ ପେଜ୍ ଓପନ୍ ହେଇଗଲା, ଯେନ୍ଟାକି ଆପଣଙ୍କୁ ମୁଇଁ ଭିଡିଓ ଡେସ୍କ୍ରିପସନ୍ରେ ଲିଙ୍କ୍ ବି ଦେଇ ଦେଇଛେଁ, ସେନୁ ବି ଆପଣମାନେ କ୍ଲିକ୍ କରିକରି ଡାଇରେକ୍ଟ ଇ ପେଜ୍କେ ଆସିପାରିବେ। ଦେଖୁନ୍, ଇ ପେଜ୍କେ ଆସିଗଲା ପରେ ଆପଣଙ୍କର ସାମ୍ନାରେ କେତେଟା ଅପସନ୍ ରହିଛେ। ପହଲା ଆପଣଙ୍କର ଡିଷ୍ଟ୍ରିକ୍ଟ ରହିଛେ, ତାପରେ ଆପଣଙ୍କର ବ୍ଲକ୍ ରହିଛେ, ତାପରେ ଆପଣଙ୍କର APS ରହିଛେ, ଯେନ୍ଟାକି ଆପଣଙ୍କର ଡିଷ୍ଟ୍ରିକ୍ଟ, ବ୍ଲକ୍, APS ବେଲେ ଆପଣମାନେ ଯେନ ରାସନ ସାମଗ୍ରୀ ପାଏସନ୍, ଆପଣଙ୍କର ଯେନ୍ ଡିଲର ରହିଛନ୍, ତାଙ୍କର ନମ୍ବର ସାଙ୍ଗେ ସାଙ୍ଗେ ନାଁ ରହିଛେ। ପହଲା କାଁ କରବେ, ଆପଣଙ୍କର ଡିଷ୍ଟ୍ରିକ୍ଟରେ କ୍ଲିକ୍ କରିଦେଲେ ଓଡ଼ିଶାରେ ଯେତେଟା ଡିଷ୍ଟ୍ରିକ୍ଟ ରହିଛେ, ସବୁ ଡିଷ୍ଟ୍ରିକ୍ଟ ଇନ ଆପଣଙ୍କର ଶୋ କରବା। ଦେଖୁନ୍, ମୁଇଁ ଆପଣମାନଙ୍କୁ ଜାନବାର୍ ଲାଗି ଯେକୌଣସି ଗୁଟେ ଡିଷ୍ଟ୍ରିକ୍ଟଟେ ଚୁଜ୍ କରିଦଉଛେଁ, ବରଗଡ଼ ଚୁଜ୍ କରିଦେଲି ମୁଇଁ। ଦେଖୁନ୍, ବରଗଡ଼ ଚୁଜ୍ କରିଦେଲା ପରେ ତାପରେ ଆପଣଙ୍କର ବ୍ଲକ୍ ଯେନ୍ଟା ହେଇଥିବା, ସେ ବ୍ଲକ୍ଟା ଦେଇଦେବେ। ଦେଖୁନ୍, ମୁଇଁ ବରଗଡ଼ର ଯେକୌଣସି ଗୁଟେ ବ୍ଲକ୍ଟେ ଦେଇ ଦଉଛେଁ। ଇଟା ଆପଣମାନଙ୍କୁ ମୁଇଁ ଜାନବାର୍ ଲାଗି ଇଟା ଖାଲି ଦେଖେଇ ଦଉଛେଁ। ତାପରେ ଦେଖୁନ୍, ଆପଣମାନେ ଆପଣଙ୍କରଟା ଦେବେ। ଡିଷ୍ଟ୍ରିକ୍ଟ ଦେଇଦେଲା, ତାପରେ ଆପଣଙ୍କର ବ୍ଲକ୍ ଦେଇଦେଲା। ବ୍ଲକ୍ ଦେଇଦେଲା ପରେ ଆପଣଙ୍କର APS, ଆପଣଙ୍କର ଯେନ୍ ଡିଲର ରହିଛନ୍, ଉପରେ ଉପରେ ଯେନ୍ ଡିଲର ରହିଛନ୍, ସେ ଡିଲର ମୁଇଁ ଦେଇ ଦଉଛେଁ। ତାପରେ ଦେଖୁନ୍, ଆପଣ କାଁ କରବେ, ଏତ୍କି ହେଇଗଲା ପରେ ଆପଣଙ୍କରଟା ଯେନ୍ଟା ହେଇଥିବା ସେଟା ହିଁ ଦେବେ ଆପଣମାନେ। ଗେଟ୍ ରିପୋର୍ଟ ଯେନ୍ ରହିଛେ, ଗେଟ୍ ରିପୋର୍ଟ ନ ଆପଣମାନେ କ୍ଲିକ୍ କରିଦେବେ। ଗେଟ୍ ରିପୋର୍ଟ ନ କ୍ଲିକ୍ କରିଦେଲା ପରେ ଟିକେ ଆପଣଙ୍କର ଏନ୍ତା ବ୍ରାଉଜିଂ ନେବା। ବ୍ରାଉଜିଂ ନେଲା ପରେ ଆପଣଙ୍କର ପଞ୍ଚାୟତର ସମସ୍ତଙ୍କର ଲିଷ୍ଟ ଆପଣଙ୍କର ଇନ ଆସିଯିବା। ଇନ ଦେଖୁନ୍, ଆପଣଙ୍କର ସବୁ ଇନ ଡିଟେଲ୍ସ ଶୋ କରୁଛେ, ବରଗଡ଼, ବିଜେପୁର, ତାପରେ ଆପଣଙ୍କର ଯେନ୍ ପଞ୍ଚାୟତ ଥିବା, ପଞ୍ଚାୟତ ସାଙ୍ଗେ ସବୁ ଇନ ଆପଣଙ୍କର ଇନ ଶୋ କରବା। ଇନ ଦେଖୁନ୍, ଆପଣଙ୍କର ଦୁଇଟା ଅପସନ୍ ରହିଛେ। ପହଲା ରହିଛେ ଗୁଟେ PDF ରହିଛେ, ତାପରେ ରହିଛେ ଆପଣଙ୍କର ଗୁଟେ ଏକ୍ସେଲ୍ଟେ, ଯେନ୍ଟାକି ଇନ ଆପଣ କ୍ଲିକ୍ କରିକି ଡାଇରେକ୍ଟ PDF ଗୁଟେ ଓପନ୍ କରିପାରବେ, ଗୁଟେ ଡାଉନଲୋଡ୍ କରିପାରବେ, ଯେନ୍ଟାକି ଆପଣଙ୍କର ପଞ୍ଚାୟତର ସମସ୍ତଙ୍କର ଲିଷ୍ଟ ରହିଛେ, ଯେନ୍ଟାକି ଆପଣ ଏକ୍ସେଲ୍ ମୋଡ଼୍ରେ ଯେନ୍ମାନେ ଡାଉନଲୋଡ୍ କରବାର୍ ଲାଗି ଚାହୁଁଛନ୍, ଏକ୍ସେଲ୍ ମୋଡ଼୍ରେ ବି ସେନ ଡାଉନଲୋଡ୍ କରିପାରବେ। ଦେଖୁନ୍, ଆପଣଙ୍କର ଲିଷ୍ଟ ଯେନ୍ଟାକି ପହଲା ଆପଣଙ୍କର ସିରିଆଲ୍ ନମ୍ବର ରହିଛେ, ତାପରେ ଆପଣଙ୍କର ରାସନ କାର୍ଡ ନମ୍ବର ରହିଛେ, ତାପରେ ଆପଣଙ୍କର ନାଁ, ବାପାଙ୍କର ନାଁ, ଏନ୍ତା ଆପଣଙ୍କର ସବୁ କିଛି ଇନ ଡିଟେଲ୍ ରହିଛେ। କେତେ ଚାଉଲ୍ ପାଇପାରବେ, କେତେ ଲୋକ୍ ଆପଣଙ୍କର ମେମ୍ବର ଅଛନ୍, କେତେ ଗହମ, କେତେ କାଣା, ସବୁ କିଛି ଇନ ଆପଣ ଚେକ୍ କରିପାରବେ। ଇନ ଆପଣ କାଁ କରବେ, ଆପଣଙ୍କର ନାଁ ଅଛେ କି ନାଇନ ଯେ ପୁରା ତଲକେ ତଲ୍ ଏନ୍ତା ଖସରାତେଲ୍ ଯିବେ। ଦେଖୁନ୍, ଏନ୍ତା ତଲକେ ତଲ୍, ତଲକେ ତଲ୍ ଖସରାତେଲ୍ ଯିବେ, ପୁରା ଲାଷ୍ଟକେ ପଲେଇ ଆଇବେ। ଦେଖୁନ୍, ପରଛା ଲାଷ୍ଟକେ ପଲେଇ ଆଇବେ। ଆପଣଙ୍କର ପୁରା ଟୋଟାଲ୍ ଦେଖୁନ୍, ଲାଷ୍ଟ ଆଡ଼କେ ପଲେଇ ଆଇଲେ କାଣା ହେବା, ଆପଣଙ୍କର ନାଁ ଲାଷ୍ଟ ଲେଭେଲ୍ ଥିବା, କିମ୍ବା ଆପଣ ଆପଣଙ୍କର ଗାଁର ଯେନ୍ ଲୋକମାନେ ରହିଛନ୍, ତାଙ୍କର ନାଁ ତ ଦେଖିଲେ ଆପଣ ଜାଣିପାରବେ ଯେ କେନ୍ଟା କେନ୍ ଗାଁର। ଏଟା କାଣା ହେସି କି ଇଟା ପଞ୍ଚାୟତ ଯାକରେ ସମସ୍ତଙ୍କରଟା ରହିଛେ, ସବୁ ଗାଁର ଲୋକ୍ ଥିସନ୍ ଇନ, ସବୁ ଗାଁ ଲୋକର ଲିଷ୍ଟ ରହିଛେ। ପଞ୍ଚାୟତ ଯାଇକିରି ଯେତେଟା ଗାଁ ଥିବେ, ଚାରି ଖଣ୍ଡ, ପାଞ୍ଚ ଖଣ୍ଡ, ଛଅ ଖଣ୍ଡ, ଯେତେଟା ଗାଁ ଥିବା, ସମକରଟା ଥିସି। ଆପଣଙ୍କର ଗାଁର ଲୋକମାନେ କେନ୍ଟା ଅନ୍, ଆପଣ ତ ନାଁ ଦେଖିଦେଲେ ଜାଣିପାରବେ, ସେ ପାଖାପାଖି ଆପଣଙ୍କରଟା ବି ଥିବା। ଦେଖୁନ୍, ଆପଣଙ୍କର ଗାଁ ପାଖେ ନମ୍ବର, ଆପଣଙ୍କର ନାଁ ଯଦି ପାଇଗଲେ ବେଲେ, ଦେଖୁନ୍, ଏଇଟା ଆପଣଙ୍କର ରାସନ କାର୍ଡ଼ର ନମ୍ବର ରହିଛେ, ଇନୁ କ୍ଲିକ୍ କରିଦେବେ। ସେନୁ କ୍ଲିକ୍ କରିଦେଲା ପରେ ଆପଣମାନେ ଯେନ୍ ମେମ୍ବର ଏଡ୍ କରିଛନ୍ ଯେନ୍ମାନେ, ତାଙ୍କର ମେମ୍ବର ଏଡ୍ ହେଇଛେ କି ନି ହେଇଛେ, ଇନ ଆପଣ ଜାଣିପାରବେ। ଇନ ଯଦି ଆପଣଙ୍କର ଧରିନଉନ୍ ଦୁଇ ଜଣ ଥିଲେ ଯେନ୍ମାନେ, ଯଦି ତିନ୍ ଜଣ ହେଇଛେ, ତାର୍ ସାଙ୍ଗେ ସାଙ୍ଗେ ନାଁ ଆସିଯାଇଛେ ବେଲେ, ଦେଖୁନ୍, ଏଇଟା ଆପଣଙ୍କର ପହଲା ରହିଛେ ଆପଣଙ୍କର ଫ୍ୟାମିଲି ଯିଏ ହେଡ଼୍ ଅଛନ୍, ତାର୍ ସାଙ୍ଗେ ସାଙ୍ଗେ 2 ନମ୍ବର ଆଉ ଜଣେ ଯିଏ ଏଡ୍ ଅଛନ୍, ତାଙ୍କର ସ୍ୱାମୀ ଯିଏ ଅନ୍, ତାର୍ ସାଙ୍ଗେ ସାଙ୍ଗେ ତାଙ୍କର ଝିଅ ବି ଏଇଟା ଆପଣଙ୍କର ଏଡ୍ ହେଇଯାଇଛନ୍, ଯେନ୍ଟାକି ଆପଣଙ୍କରଟା ବି ଏନ୍ତା ଏଡ୍ ହେଇଥିବା ଯଦି ଏଡ୍ କରିଛନ୍। ଆର୍ ଯେନ୍ମାନେ ନୂଆ ଆବେଦନ କରିଛନ୍ ତ ତାଙ୍କର ନାଁରେ ଲିଷ୍ଟ ଆସିଥିଲେ ସେମାନେ ତ ନିଜର ରାସନ କାର୍ଡ଼ରେ ଲିଷ୍ଟ ଆସିଲା ବୋଲି ଜାଣିପାରବେ। ଇ ପ୍ରୋସେସ୍ରେ ଆପଣ ଆପଣଙ୍କର ରାସନ କାର୍ଡ଼ର ନୂଆ ଲିଷ୍ଟକେ ଚେକ୍ କରୁନ୍।